ବାବୁ ଗୋ। ଆର୍ ବିହା ହେବା ଲାଗି ଲାଗୁଛେ ମନରେ। ହେ ବହୁ ବିହା କରନ। ଦେଖୁଛ ଗୋ। ଆର୍ ବଢ଼ି ଯାଉଛେ ମୋର୍ ଯୁବା ଯବନରେ। ହେ ବହୁ ବିହା କର। ଆର୍ ନାଇଁ କର ବିହା, ଯିମି ଉଧୁଲିଆ, ଯିମି ଉଧୁଲିଆ। ବହୁତ ପାଗଳ ହେଇଗଲା। ଫୋନ ଫାନ କଥା ହଉଛେ ଇ ପିଲା ସାଙ୍ଗେ। ଇ ପିଲା ସାଙ୍ଗେ କଥା ହଉଛେ। ହଁ, କାଇଁ ବା ଜାଣିଛୁ? ନାଇଁ କର ବିହା, ଯିମି ଉଧୁଲିଆ ମୁଇଁ, ଯିମି ଉଧୁଲିଆ। ପିଲା ସାଙ୍ଗେ ଉଧୁଲିଆ ପଲାବ କାଁ କହୁତ? ହଏ। ହେ ପିଲାକେ ତ ଛୁଆ ଅଛନ୍। ଏ ଛୁଆ ଅଛେ, ତାର ଉଧୁଲିଆ ଯିବୁ ରେ। 10 ଭିଡିଓ କଲ୍ କରୁଛି। ଓ, ଏଟା ଖେଳଲା ବାଲା। ବଢ଼ି ଯାଉଛେ ମୋର୍ ଯୁବା ଯବନରେ। ବଢ଼ି ଯାଉଛେ ମୋର୍ ଯୁବା ଯବନରେ। ବିହା କରନ। ନାଇଁ କର ବିହା, ଯିମି ଉଧୁଲିଆ, ଯିମି ଉଧୁଲିଆ। ନାଇଁ କର ବିହା, ଯିମି ଉଧୁଲିଆ, ଯିମି ଉଧୁଲିଆ। ମାମୁଁ ଗୋ। ଓଏ! ଉଧୁଲିଆ ପଲାବେ କେନ୍ତା ହଉଛନ୍ ଦେଖ ତ। ଆଗୋ, ଏ ଉଧୁଲିଆ ନାଇଁ ଯିବୁ। ଉଧୁଲିଆ ନାଇଁ ଯିବୁ। କାଁ ଥିଲା? ଅଧା ମାନେ ମର୍ଡର କରିଦେବେ ତୋତେ। ଉଧୁଲିଆ ନାଇଁ ଯିବୁ, ପର ହାତ ଧରିକି ତୋର ବିହା କରିଦେବେ, ତୋର ବହୁତ ଯିବୁ। ହଏ ଗୋ ମାମୁଁ, ଏଥି ଲାଗି କହୁଛେ। ଏବେ ମଦୁଆ ବର୍ଷା, ଟୁକେଲ ମାନେ ଗୁଟକର ମା, ଭାଲେର ମା ହେଲେ। ହଁ। କାକା 3 ମାସ, 4 ମାସ ବି ଚାଲୁ। ପରେ ଆମର ଖଟି ବୋଲେ ଯଦି କାନ ହେଲା। ତୁଇ ତ ଖଟି ନି। ମୁଇଁ ବି ନାଇଁ ବା, ମୁଇଁ ବି ଯିମି। ଆର୍ ବଢ଼ି ଯାଉଛେ ମୋର୍ ଯୁବା ଯବନରେ। କାଏଁ ଯେ ଭାଙ୍ଗି ଦେଉଛୁ ଗୋ ହାତ ଧରିକେ। ମତେ ଭେଡ଼ି ଭାନ୍ ନି ଲାଗେ ଗୋ। କେନ୍ତା ଲାଗ୍ସି ଯେ ଗୋ? ଆଗ ଘେଙ୍ଗଲାସି ବୁଲଛୁ, ହେଟା ତ ଟୁଲା ଝପଟି ଝପଟି ଯିବା। ନାଇଁ ନା ତୁଇ ନାଇଁ ନା ମୋର୍ ବିଷ ଭେଡ଼ିକେ, ନାଇଁ ନା ତୁଇ ନାଇଁ ନା ମୋର୍ ବିଷ ଭେଡ଼ିକେ। ଭାଙ୍ଗି ଦେଉଛୁ ଗୋ ହାତ ଧରିକି। କାଏଁ ଭାଙ୍ଗି ଦେଉଛୁ? ହ୍ୟାଲୋ, ବିହାରେ କେନ୍ତା କରି ଚଲମୁ, କେନ୍ତା କରି କେନ୍ତା କରମୁ ଯେ? ମତେ ବଲି ଖାଲି ନାଇଁ, ଇନେ ଯେତେ ବି ମୋର୍ ସାଙ୍ଗ ଟୁକେଲ ମାନେ ଅଛନ୍, ସବକେ ଶିଖେଇ ଦେଇଥ ଯେ କେନ୍ତା ଶାଶ ନନ୍ଦ ଘରେ ଚଲ।